ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ହଉଛେ ଶୁକ୍ରବାର, 12 ତାରିଖ। ଇ ଭିଡିଓଟା ମୋର୍ ଇଟା 12 ତାରିଖ ଯାଉଛେ। ବାକି କିନି ଇ ଭିଡିଓଟା ହଉଛେ ମଙ୍ଗଳବାର ଦିନ 9 ତାରିଖର। ଇଟା ଯେନ୍ ସରକାରର ଅର୍ଡର ଥି ଯେନ୍ ପୁରୀର ଲାଗି ଗୁଆ ଆଉ ଅଲୁଆ ଚଉଲ୍ କଲେକ୍ସନ୍ କରବାର୍ ଲାଗି ପଞ୍ଚାୟତକେ ପଞ୍ଚାୟତ ଅର୍ଡର ଦେଇଛନ୍, ତ ସେଥିରର୍ ଲାଗି ଇଟା। ତ ଇଟା ଆମର୍ ଗାଁ ଥି ଇଟା ଦେଖୁନ୍, ଗୋଡ଼ ଗୁଡ଼ା ଧୁଉଛୁଁ, ଜଗନ୍ନାଥ ଭଗବାନର ଗାଡ଼ି ଇଟା ଆମର୍ ପଞ୍ଚାୟତର। ଆଉ ଇଟା କିନି ତାପରେ ବୁଧବାର ଦିନର୍ ଇଟା ଭିଡିଓ ଇଟା। ନିନିକେ ଇଟା ପୁଛି ପୁଛା କରି ରେଡି କରିନେଇଥିଲି ଆଉ ସେ କାଚି ଖେଲୁଥିଲା ତାର୍ କାଚି ଗୁଡ଼ା। ଆଉ ତାହାକେ କାଜୁ ବିସ୍କୁଟ ଦୁଇଟା ଦେଇଥିଲି ଖାଇବାର୍ ଲାଗି, ସେ ଇଟା ଖେଲୁଥିଲା। ଆଉ ମୁଇଁ କପଡ଼ା ଦୁଇଟା ଇଟା ବାହାର କରିଛେଁ କାଟବାର୍ ଲାଗି। କାଚି ଖେଲୁଛୁ ବେଟା? କାଚି ଖେଲୁଛୁ? ହଁ, କାଣା ମାମ୍ କଲୁ ହେଟା? କାଣା ମାମ୍ କଲୁ? ମାମ୍ କଲୁଛୁ? ଆଉ ବଂଶିକା କିନି ଏନ ବସିକରି ଇଟା ଘେ ଖେଲୁଥାଏ, ଘେ ଇଆଡ଼୍ ସିଆଡ଼୍ ହଉଥାଏ ତାର୍ କାଚି ଗୁଡ଼ାକେ। ଆଉ ମୁଇଁ କିନି ଇଟା ବ୍ଲାଉଜ୍ ପିସ୍ ଦୁଇଟା ଇଟା ବାହାର କରିଛେଁ କାଟ୍ମି ବୋଲିକରି। ଆଉ ରନ୍ଧା ବଢ଼ା ଏଜକା କରୁଛନ୍ ଘରେ, ମୁଇଁ ରନ୍ଧା ବଢ଼ା ନିକି ନି ଯେଇନ। ଆଉ ଇଟା ବ୍ଲାଉଜ୍ ପିସ୍ କେତେଟା ଦରକାର୍ ଥିଲା କାଟିକରି ଜଲ୍ଦି ସିଲାବାର୍ ଲାଗି ବେଲେ ଇଟା ବସିକରି କାଟୁଛେଁ ଦେଖୁନ୍। ଗୁଟେ ବ୍ଲାଉଜ୍ ଦେଖୁନ୍ କାଟି ସାରଲି, ତାପରେ ଇଟା ଗୁଟେ ବ୍ଲାଉଜ୍ ଇଟା ପିସ୍ ବାହାର କଲି କାଟବାର୍ ଲାଗି, ଆଉ ହେନ୍ତା କରି ସବୁକେ କାଟମି। ଆଉ ମୁଇଁ କିନି ଏନ୍ତା କଟୋରୀ ବ୍ଲାଉଜ୍ କାଟବାର୍ ଲାଗି ଇଟା ପେପର୍‌କେ ମାପ୍ କରି କରି ସାଇଜ୍ ହିସାବେ ରଖିଥିସି। ଆଉ ଯେନ୍ ବ୍ଲାଉଜ୍ ଯେ ସିଲାବାର୍ ଲାଗି ଦେସନ୍ କିନି, ସେ ହିସାବେ ମାପ୍ କରି କରି କିନି କାଟସି। ଦେଖୁନ୍, ଇଟା ସବୁ କାଟି ପକାଲି ତିନିଟା ବ୍ଲାଉଜ୍, ଆଉ ଏନ୍ତା ଇଟା କଟୋରୀ ଇଟା ତାର୍ ଛଞ୍ଚ ବନେଇ କରି ରଖିଥିସି ମୁଇଁ। ଆଉ ଇଟା ନିନି କିନି ଖେଲଲା ଆଉ ଇଟା ବୁଲି ଯାଇଛେ ସାନଟା ସାଙ୍ଗେ। ଆଉ ଇଟା ତାପରେ କିନି ଦୁଇପହରର୍ ଟାଇମ୍, ଇଟା ଖେଇ ପିଇ ସାରିଥିଲୁ ନ। ଆଉ ମା ଇଟା ନଖ୍ ଟିକେ କାଟିଦିଅ ଗୋ ବଏଲେ, ବେଲେ କିନି କାଲିରକା କହୁଥିଲେ ମଙ୍ଗଳବାର ଦିନ ଯେ ନାଇଁ ଗୋ, ମଙ୍ଗଳବାର ଦିନ ନି କାଟୁନ, ବୁଧବାର ଦିନ କାଟିଦେମି ବଏଲି, ବେଲେ ଆଜିରକା ଇଟା ବୁଧବାର ଏ କିନି, ବେଲେ ଇଟା କାଟି ଦଉଛେଁ। ଆଉ ନିନି ଇହାଦେ ବୁଲି ଯାଇଥିଲା। ନିନି କିନି ଦୁଇପହରେ ଜହ ଶୁଏ ନାଇଁ। ଛୁଆମାନେ ଯେନ୍ତା କେତେନି କେତେବେଲ୍ ତକ୍ ଶୁଇସନ୍, ଇ ହେନ୍ତା ଜହ ବେଲ୍ ନାଇଁ ଶୁଏ। ଉଠି ଯାଏସି ଜଲ୍ଦି। ଆଉ ଇଟା ଦେଖୁନ୍, ବୁଲିକରି ଆସିଥିଲା ନ, ତ ମାୟା ଗୁଟେ ଧରିଛେ ଇଟା, ଆଉ କିନି ଖାଏ ନାଇଁ, ସବୁ ଖଣ୍ ଖଣ୍ କରି ପକାସି। ଦେଖୁନ୍, ହେନ୍ତା କରିକିନି ଇଟା ମାର୍ ହାତର୍‌ଟାକେ ଆଉ ଗୁଡ଼ର୍‌ଟାକେ ସବୁ ନଖ୍ ଇଟା କାଟିଦେଲି। ଆଉ ତାପରେ କିନି ଇଟା ଗୁରୁବାର ଦିନର୍ ଭିଡିଓ ଇଟା ଦେଖୁନ୍, 11 ତାରିଖର। ଇଟା ନିନି କିନି ଶୁଇଥିଲା ଇଟା, ଇଟା ଜଲ୍ଦି ଶୁଇନେଲା, ଇଟା 10 ଏନ୍ତା ବାଜିଥିଲା, 9:30 10 ଭିତରେ ହେନ୍ତା ହେଇଥିଲା, ଇଟା ଶୁଇନେଲା। ତାପରେ କିନି ମୁଇଁ ଇଟା ରନ୍ଧା ଘରକେ ଯାଏସିଁ, ଏଟା କରି ଲାଗମି ବଏଲି, ଆଉ ଇଟା ରନ୍ଧା ବଢ଼ା କରି ଲାଗମି ଟିକେ ଇହାଦେ। ଲାଇନ୍ କିନି ପଲେଇ ଯାଇଛେ ବେଲେ ଟିକେ ଇଟା ଦେଖୁନ୍, ଅନ୍ଧାର ଦିଶୁଥିବା ଆପଣମାନକେ। ଆଉ ପ୍ଲିଜ୍ ଭିଡିଓଟାକେ ପୁରା ଦେଖବେ ଆଉ ଲାଇକ୍ କରବେ ଆଉ ଚ୍ୟାନେଲ୍‌ରେ ଯଦି ନୂଆ ବେଲେ କିନି ସବସ୍କ୍ରାଇବ୍ ଗୁଟେ କରିଦେବେ। ଇଟା ସେମି ଇଟା ଇହାଦେ ଇଟାକେ ବାଛମି ଇଟା ଭାଜବାର୍ ଲାଗି। ଇଥି ବି ସେମି ଅଛେ, ଇଥି ବି ସେମି ଅଛେ, ଇଟା ଇଥିଟା ବାହାର କରାମି, ଇଟା ଭିତରେ ସେମି ଅଛେ ଇଟା। ଆଉ ଏଛକା ସେମି ଭଜା, ଭାତ ଆଉ ଦେଲ୍ ହେବାନ। ତୁନ୍ ଶାଗ୍ ବି ହେନ୍ତି ଘରେ ଟିକେ ନା ଥାଇ, ଆଜିରକା ସରିଯାଇଥିଲା ନ, ସବୁ ଘିନି ଆନଲାଟା। ବେଲେ କିନି ସେମି ଖାଲି ଥିଲା ନ ଇଟା, ଆଉ କୁବି ଶାଗ୍ ଥିଲା ଯେ ଶାଗ୍‌କେ କେତେ ରାନ୍ଧମୁ ବଏଲୁ, ଆଉ ଖାଲି ଇଟା ସେମିକେ ରାନ୍ଧମୁ। ବେଲେ କିନି ସେମିକେ ବି ତରକାରୀ ନି କରୁନ, ସବୁଦିନେ କେତେ ତରକାରୀକେ କର୍ମା, ଭଜା କର୍ମା ବୋଲି ଇଟା ଭଜାର୍ ଲାଗି ବାଛୁଛେଁ। ଆଉ ନାନୀ ହିଆଡ଼େ କିନି ବେଗନ୍ କି କାଣା ଗୁଟେ ଭାଜୁଥିଲେ, ହେଟା ଦାଦା ଖେଇକରି ପାଟନାଗଡ଼ ଆଡ଼େ ଯିମି ବଏଲେ ଯେ। ଆଉ ଦେଖୁନ୍, ମୁଇଁ କିନି ଇଟା ସେମିକେ ସବୁ ଇଟା ବାଛି ଦଉଛେଁ। ଆଉ ନାନୀ ଇଟା ମୋର୍ ସାଙ୍ଗେ ବାଛି ଲାଗୁଥିଲେ, ଆସିଥିଲେ ଯେ ବୁଲି। ଆଉ ଇଟା ବାଛୁଥିଲୁ ହେନ୍ତା କରି। ଦେଖୁନ୍, ଇଟା ସେମି ଇଟା ବାଛି କରି ଇଟା ରଖିଦେଲୁ ନ। ଆର୍ ଇଟା ନାନୀ ଆସିଛନ୍ ଇଟା ବୁଲି ଆମର୍ ଘରକେ। ଆଉ ଇନ ଇଟା ବସିକରି ହେନ୍ତା କଥାବାର୍ତ୍ତା ବି ହଉଥିଲୁ, ଆଉ ସିଆଡ଼େ ଦେଲ୍ ଆଉ ଚଉଲ୍ ହେଟା ଲଗେଇଥିଲୁ। ଆଉ ତାପରେ କିନି ସୋର୍ କଲି ଯେ ପିଠା ବୁତରାବାର୍ ଲାଗି, କାଏଲ୍ ରାତି ବୁତରାମି ବଏଲି, ନାଇଁ ବୁତରେଇ ପାରଲି, ପାସରି ଦେଲି। ବେଲେ କିନି ଆଜିରକା ଇଟା ବୁତରେଇ ଦେସି ଯେ ବେଲେ ହୁକା ଖାଏବା ବଏଲି। ଆଉ ଇଟା ଚଉଲ୍ ଇଟା ଆନିଛେଁ ବୁତରାବାର୍ ଲାଗି ଦେଖୁନ୍, ଆଉ ଲାଇନ୍‌ଟା ପଲେଇ ଯାଇଛେ ବେଲେ ଟିକେ ଅନ୍ଧାର ଦିଶୁଛେ। ଇଟା ଲାଇଟ୍‌କେ ଜାଲ୍‌ଲି, ଆଉ ଇଟା ବିରି ଦେଇଦେମି ଦେଖୁନ୍, ଉଷୁନା ଚଉଲ୍ ଥି କରସିନ ଏକା, ଅଲୁଆ ଚଉଲ୍ ନାଇଁ ଦିଏଁ। ବେଲେ ଇଟା ଚଉଲ୍ ଥି ଇଟା ବିରି ଦେଇଦେଲି, ଆଉ ଇଟା ଢାପି କରି ରଖିଦେମି ଇହାଦେ। ଆଉ ବେଲେ ହୁକା ତାପରେ ବାଟ୍ମି ଯେ ବେଲେ ହୁ କରିଦେଲେ ପିଠା ଖାଏବା। ଆଉ ନିନି କିନି ଇଟା ଉଠି ଯାଇଥିଲା ମଝି, ଆଉ ଫେର୍ ତେହେରେ କିନି ଦୁଆରେ ହେଟା ଶୁଏଇ ନେଇଥିଲୁ ତାହାକେ ବାରଣ୍ଡା ଥି, ସେ ଆମର୍ ହେ ଦୁଆରର୍ ବାରଣ୍ଡା ଥି। ଆଉ ଇଟା ଦେଖୁନ୍, ଭାତ୍ ବି ଫୁଟି ଯାଇଥିଲା ନ, ଆଉ ମସଲାକେ ଇଟା ବାଟି ଆନଲି। ଦାଏଲ୍ ବି କିନି ହେଇଯାଇଥିଲା ନ, ବେଲେ ଦାଏଲ୍‌କେ ଆଗ୍‌ଲି ପରଝି ନେସି ବଏଲି, ଆଉ କିନି ଇଟା ମିର୍ଚା ଆଉ ମେଥି ପତର୍ ଦେଇକରି ଦାଏଲ୍‌କେ ଇଟା ପରଝି ଦଉଛେଁ। ବେଲେ କେତେ ଡୁଆ ବସାମି ବଏଲି, ଆଉ ହେ କରେଇଥି ତ ଭଜା ଭାଜବାର୍ ଅଛେ, ବେଲେ କରେଇଥି ଏକା ସାରି ପରଝି ନେସି ବଏଲି। ଆଉ ତାପରେ ଇଟା ଦେଖୁନ୍, ଭାଜି ହେଇଗଲା ମିର୍ଚା ଆଉ ମେଥି ପତର୍। ତାପରେ ଦାଏଲ୍ ଥି ପକେଇନେଲି ଆଉ ଦାଏଲ୍କେ ଢାପିକରି ରଖିଦେଲି। ଆଉ ଫେର୍ ସେ କଢ଼େଇକେ ବସେଇ କରି କିନି ହେଥି ତେଲ୍ ଦେଇନେଲି ଆଉ ମସଲାକେ ଦେଇନେଲି। ତାପରେ ଆଉ ମସଲାକେ କିନି ଟିକେ ଭାଜି ନଉଛେଁ ଆଗ୍ଲି, ଆଉ ପଛେ ବାକିଟା ଦେମିନ ବେଲେ ମସଲା ଟିକେ ଭାଜି ହେଇଗଲେ ପଛେ ହଲ୍ଦି ଦେମି। ଆଉ ଇଟା ଦେଖୁନ୍, ସେମିକେ ଇଟା ଭଲ୍ କରି ଦୁଇ ଥର୍ କିନି, ପହେଲା ପୁରେ ଧୁଇ କରି ପାଏନ୍ ଫିକି ନେଇଥିଲି ନ, ଇଟା ଫେର୍ ପୁରେ ପାଏନ୍ ଥି ଇଟା ଧୁଉଛେଁ। ଆଉ ସେମିକେ ଭଲ୍ କରି ଧୁଇ ନେଲି। ଆଉ ତାପରେ କିନି ଏଥି ଇଟା ମସଲା ଟିକେ ଭାଜି ହେଇ ସାରିଥିଲାନ ବେଲେ ତାପରେ ହଲ୍ଦି ଦେଇନେଲି ସେଥି। ଆଉ ଫେର୍ ସେଟାକେ ଭଲ୍ କରି ଭାଜ୍ମି। ଆଉ ଦେଖୁନ୍, ଭାଜି ହେଇଗଲା ବେଲେ ଏତକର କିନି ପାଏନ୍ ଥି ଟିକେ ଛାନି କରି ତ ରଖି ନେଇଥିଲି। ଇଟା ସବୁ ସେମିକେ କିନି ହେଥି ଦେଇନେଲି ଆଉ ନୁନ୍ ଦେଇନେଲି ଯେତେ ଲାଗବାର୍ କଥା। ଆଉ ତାପରେ ସେଟାକେ ଭଲ୍ କରି ଘାଣ୍ଟି ଦେମି ଆଉ ଇଟା ଖାପନି ଖାପି ଦେମି ହେନ୍ତା ମଝି ମଝି। ତାପରେ କିନି ଟିକେ ଖୁଲି ଖୁଲି କରି ଭାଜୁଥିମି। ଆଉ ଇଟା ଦେଖୁନ୍, ଭଜାଟା ବି ମୋର୍ ହେଇଗଲା। ଆଉ ଇହାଦେ ନିନି ବି ଇଟା ପାଖେ ଅଛେ ଆଉ ତାହାକେ ଇହାଦେ ପୁଛାପୁଛି କରମି। ଆଉ ଇଟା କିନି ଭଏସ୍ ଓଭର୍ ଦେଲା ବେଲକେ ଇଟା ନିନି ଅଛେ ଓ ମା କାଉ କର୍ମା ବୋଲଛେ। ତ ଭିଡିଓକେ କିନି ଇନ ରଖୁଛେଁ। ପ୍ଲିଜ୍ ଭଲ୍ ଲାଗଲେ ଲାଇକ୍ କରବେ। ଟାଟା।